ଇଟା ସରାବନ ଆସିଯିବା ଦେଖୁ ଦେଖୁ ଗୋ ବାବୁ। ବୁଝଲୁ କି ନି ଗୋ ପିଲା? ହଏ, ଆମର ସମ୍ବଲପୁରିଆ ଭାଷାତେ ସରାବନ ବଲସନ୍। ସରାବନ ନାହେଲେ ଇଟା? ଶ୍ରାବଣ ବଲସନ୍। ହଁ, ହଁ, ହଁ। ହେ ମା ହଁ ଗୋ, ତ ସେଥିର୍ ଲାଗି ବାବା ଏଛେନ୍ ସବୁଆଡ଼େ ଭୋଲେ ବାବା, ଭୋଲେନାଥ ବାବା ସବୁ ଚାରିଆଡ଼େ ଜଗତ ଧ୍ୟାନ କରୁଥିବେ, ବୁଲୁଥିବେ। ହଏ, ହଏ, ତ ସେଥିର୍ ଲାଗି ସେ ବାବାଙ୍କୁ ନା ଡାକଲେ କେତେବେଲେ ବି ଆମରଟା ନାଇଁ ଶୁଣେ ଲାଗୁଛେ। ହେ ମା ହଁ ଗୋ। ଆରେ ଭୋଲା ବାବା ବୋଲି ଡାକ ଦେଉଛେ ହୋ, ନାଇଁ ଶୁନୁଛ ଗୁହାରି। ହେ ଭୋଲା ବାବା ବୋଲି ଡାକ ଦେଉଛେ ହୋ, ନାଇଁ ଶୁନୁଛ ଗୁହାରି। ଆର୍ ତୁମ ନାକେ ଧରି ଯିମି ମୁଇଁ ତରି, ଆର୍ ତୁମ ନାକେ ଧରି ଯିମି ମୁଇଁ ତରି, ଆହ ପ୍ରଭୁ ଡମରୁଧାରୀ। ହେ କାହାର ଭାବର ଭୁଲେ ପଡ଼ି, ଆହୋ ଭୋଲାନାଥ ଦେଲ କେ ପାସିରି। ଏ କାହାର ଭାବର ଭୁଲେ ପଡ଼ି, ଆହୋ ଭୋଲା ବାବା ଦେଲ କେ ପାସିରି। ହେ ମାମୁଁ ଗୋ, ମନୁ ଅଲଗା କିଏ ଅଧିକା ପ୍ୟାର କଲା କାଏଁ ସେ, ଅଧିକା ସ୍ନେହରେ ଡାକଲା କାଏଁ ସେ, ହେଥି ଲାଗି ଅଲଗା କାହାର ଭାବର ଭୁଲେ ପଡ଼ି କରି ମତେ ପାସି ଦେସ ନା ଗୋ। ହସି ଦେଖ ତ, ପୁଆ ଗୋ, ଆଖି ଚମକା ଦେଖୁଛୁ କେ? ହେ ମାମୁଁ ଗୋ, ଡାକଲା ସମୟ ଦେଖ ପିଲା। ଆରେ ଭୋଲା ବାବା ବୋଲି ଡାକ ଦେଉଛେ ହୋ, ନାଇଁ ଶୁନୁଛ ଗୁହାରି। ହେ ଭୋଲା ବାବା ବୋଲି ଡାକ ଦେଉଛେ ହୋ, ନାଇଁ ଶୁନୁଛ ଗୁହାରି। ହେ ତୁମ ନାକେ ଧରି ଯିମି ମୁଇଁ ତରି, ତୁମ ନାକେ ଧରି ଯିମି ମୁଇଁ ତରି, ଆହ ପ୍ରଭୁ ଡମରୁଧାରୀ। ଏ କାହାର ଭାବର ଭୁଲେ ପଡ଼ି, ଆହ ଭୋଲାନାଥ ଦେଲ ପାସିରି। ଏ କାହାର ଭାବର ଭୁଲେ ପଡ଼ି, ଆହ ଭୋଲା ବାବା ଦେଲ ପାସିରି। ଏ କାହାର ଭାବର ଭୁଲେ ପଡ଼ି, ଆହ ଭୋଲାନାଥ ଦେଲ ପାସିରି। ହେ ମାମୁଁ ଗୋ, ହେଲେ କାଁ ଜାନଛ କାଏଁ? ଆର ରଖ ଦୁଦୁର ଫୁଲ, ବାବା, ବିହାର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଭୋଲା ଶଙ୍କର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଭୋଲା ଶଙ୍କର। ହେ ମୋ ଶାଢ଼ୀ ପଦାରେ କର ହୋ ବାବା, ଏକେ ସର୍ପମାଳା ହାର। ଆର୍ ବଡ଼ା ଦୂରୁ ମୁଇଁ ଆସିଛେ ବାବା ହୋ, ନାଇଁ କରିଦେବ ପର। ଆର୍ ବଡ଼ା ଦୂରୁ ମୁଇଁ ଆସିଛେ ଭୋଲା ହୋ, ନାଇଁ କରିଦେବ ପର। ଆର୍ ତୁମ ନାକେ ଧରି ଯିମି ମୁଇଁ ତରି। ତୁମ ନାକେ ଧରି ଯିମି ମୁଇଁ ତରି, ଆ ପ୍ରଭୁ ଡମରୁଧାରୀ। ଏ କାହାର ଭାବର ଭୁଲେ ପଡ଼ି, ଆଉ ଭୋଲାନାଥ ଦେଲ ପାସିରି। ହେ କାହାର ଭାବର ଭୁଲେ ପଡ଼ି, ଆହୋ ଭୋଲା ବାବା ଦେଲ ପାସିରି। କାଁ ହେଲେ ବାବା, ଆଖି ନାଇଁ ଦେଖବାର୍ କେ ମା ଗୋ, ହସି ଦେଖୁଛୁ। ତାପରେ ସରି ଯାଉଛେ କୁଚିଲାଟା। ହେ ମାମୁ ଗୋ। ଓ ବୋ। ପିଲା ଗୋ, ଆର୍ ମୁଇଁ ଯାଉଛେ ଯିମି ନ ଗୋ ମାମୁ। ସତେ ଯିବ? ହଏ। ଯିବ ନ? ହଏ, ଯାଉଛେ। ଇ ମା ଗୋ, ମୋର୍ ରକ୍ଷା ମନ ମୁନସିଆ ବାଲା ଦିଦି, ଅଧା ବସେ ବାଘ ଧରବା ଯେ। ଏନା ଗା ମା, ମା ମୋର୍ ଗଲା ହେଲା ବେଲେ, ତୁଇ ପଛାଡୁ କାଁ ଯେ ହେନ୍ତା ଚିଲ୍ଲାସୁ ଗୋ? ଏ ମା, ଗଲା ଗଲା ବେଲେ ଟିକେ ନି ଚିଲ୍ଲାଲେ ନି ଭଲ୍ ଲାଗେ। ହଏ, ମତେ ମା ଡର ଲାଗ୍ସି, ପିଲା ମୁଇଁ ଚମକି ପଡ୍ସି, ମୁଇଁ ମହାନ ଚମକିଟା, ଜାନଛୁ? ଏ ମା, ଚମକିସ? ହଏ। ହେ ମା, ଝାଏ ଝୁକା ଲାଗିଯିବା, ନି ଚମକିବ। ହେତିଲାଗି କହୁଛେ, ମୁଇଁ ପଛାଡୁ ମତେ ନି ଡାକୁ, ମତେ ଆଗର୍ ଡାକୁ ବୋଲଛେ। ଏ, ଯିବାଟା ଯିବ। ହଏ। ଯେ ତମେ ଏନକେ କାହିଁ ଆଇଥିଲ ଆର୍ କାହିଁ ପିଲା ଗୋ, ସେଇ ଶିଶୁ ପୁତ୍ର କିମ୍ବା ସେ ଶିଶୁ ପୁତ୍ରୀର ତାଙ୍କର ବର୍ଥଡେ ଉପଲକ୍ଷେ ଗାଇছে ନା କାଁ ଗୋ ସନ୍ତୋଷ? ସେଇ ଅନ୍ନପ୍ରାଶନ ଉପଲକ୍ଷେ ଗୋ ପିଲା, ଆଚ୍ଛା। ଆମେ ଇନକେ ଆସିଛୁ ଗୋ ମାମୁ। ହଏ, ସେଥିଲାଗି ସେଇ ମା ଦକ୍ଷିଣକାଳୀ, ସେଇ ମା ସୁରେଶ୍ୱରୀ, ସେଇ ମା ଭବାନୀ, ସେଇ ମା ମାହେଶ୍ୱରୀ, ସେଇ ଶିଶୁ ପୁତ୍ରର ଶୁଭ ମଙ୍ଗଳ କାମନା କରନ୍ତୁ ବୋଲ ଆନନ୍ଦ ଗେବା। ହରି ବୋଲ। ତାଙ୍କର ସପରିବାର ଖୁସିରେ ରହିଥାନ୍ତୁ ବୋଲ ଆନନ୍ଦ ଗେବା। ହରି ବୋଲ। ତାଙ୍କର ମଙ୍ଗଳ କାମନା କରବା ଲାଗି ଗୋ ମାମୁ, ଇ ଗାଁ ଦେବା ଦେବୀ ମାନଙ୍କୁ ମୁଇଁ ପୂଜା କରି ଆସିଛେ। ମୋ ଡାଙ୍ଗରି ମୋର ମନକୁ ପାଇଲା ଯେ ମୁଇଁ ପଳାଉଥିଲି, ଆଚ୍ଛା ଯିମି ନା। ହେ, ସିଗା। ଭକ କରି କୁଟି ଦଉଛେ ସେ, ସେଥି ଯେ। ଏ ମା, କାଁ କରିବୁ, ମତେ ପିଟ୍ ପିଟ୍ ଡର ଲାଗ୍ସି। ହଏ। ସେ ମାମୁ ଗୋ। କାଁ ବୋଲୁଥିଲ, କଣ ହେଇଛି ମିନ ପିଲା? ସେ ଯିବାଟା ଯିବ। ହଁ ଗା। ଏ ମା, ତମର ସେଟା ସୁଟି। ସେଟା ସୁଟି ବୋଇଲେ? ନାଇଁ ବୁଝିଲ? ଏ, ଦେଖୁଛ, ତମର ଦାଦା କେନ୍ତା ହଉଛନ୍ ଯେ? ଏ ମା, ସେନୁ କେନ୍ତା ହେଲା ପୁତା? କାଁ ହେଇଛେ? ସେଟା ସୁଟି ବୋଇଲେ କାଣା ଗୋ ପିଲା? ସେଟା ସୁଟି ବୋଇଲେ ନାଇଁ ବୁଝିଲ? ହଁ, ହଁ। ଏ ମା, ତମର ନାଁ କାଁ? ମାମୁ ନାଁ କାଁ ତୁଇ କାଣା ପାରି ବୋଲୁଛେ? ଏ ମା, ହେନେ, ହେନେ ଲୋ ସବୁ ନା ବାବା। ସେ ମାମୁ ଗୋ, ତାହେଲେ ମନ୍ଦେ କୃଷ୍ଣ ଗୋ ପିଲା। ମୋର୍ ନାଁ ହଉଛେ ପ୍ରହ୍ଲାଦ, ମୋର୍ ଘର ହଉଛେ ବୁଢ଼ୀକନ୍, ମୋର୍ ଡିଷ୍ଟ୍ରିକ୍ଟ ବୌଦ୍ଧ, ଥାନା ମନମୁଣ୍ଡା, ପଞ୍ଚାୟତ ଖଲିଆପାଲି। ଆର୍ ଛିନା ଚକା ଦେ ଖାଇବା ବୋଲି ଗୋ ମାମୁ। ଆମର୍ ଖଲିଆପାଲି ପଞ୍ଚାୟତ ଆମର୍ ଗାଁ। ହଏ, ହଏ, ହଏ। ହେନ୍କେ ଗଲେ କାଣା ଦେବ? କାଣା ଦେମୁ? ସର ପୁଲି ଦେମି ଖାଇବ। ସର ପୁଲି? ହଁ। ମତେ ସେଟା ଦେବ କାଁ ବୋଲୁଥିନି। କାଣା?